ମର୍ନିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ବି ଭଲ୍ ଅଛୁ। ଆଜି ଫିର୍ ଗୁଟେ ଛୋଟିଆ ଭ୍ଲଗ୍‌କେ ସମକେ ସ୍ୱାଗତ କରୁଛେଁ। ତ ଆମେ ବାହାରିଛୁଁ ଇଟା ଯିବାର୍ ଲାଗି ବଜାର। ତ ଆଜ୍ କିନି ବଜାର ବହୁତ ସାରା ଜିନିଷ୍ ଦେଖମା, କାଣା ନୂଆ ଆସିଛେ ଦେଖମା। ଆରୁ ସବୁଆଡ଼େ ଟିକେ ଟହଲି କରି ଆସ୍ମା। ଘିନବାର୍ ତ କିଛି ନାଇଁ ନା, ବସ୍ ଖାଲି ହେନ୍ତା ବୁଲି ଯାଉଛୁଁ, ଶାଢ଼ୀ ଦୁଇଟା ଘିନବାର୍ ଅଛି ବେଲକେ। ତ ଚାଲ ଫେର୍ ବେଶୀ କିଛି ବକର୍ ବକର୍ ନାଇଁ କରୁନା, ଆରୁ ଯିମା ଝଟପଟ ସେ ଫଟାଫଟ ପଲେଇ ଫେର୍ ଆସ୍ମା। ତ ଚାଲ ନୂଆ କିଛି ଦେଖମା, ନୂଆ କିଛି ଜାନମା। ଆଜ୍ କେନ୍ ଜିନିଷ୍ କେତେ ରେଟ୍ ହେଇଛେ, ସେ ଜିନିଷଟା ବି ଶୁନମା। ଚାଲ ଆଜି ଆପଣମାନଙ୍କୁ ନଦୀ ପାର କରିକିରି ବଜାର ନେମି। କାଣା ଡୁଙ୍ଗା ଥି ଯିମା ଭାବଲ କେଁ? ଚାଲି ଚାଲି ପାର କର୍ମା। ତ ନଦୀ ଭିତରକେ ପ୍ରବେଶ କଲି ଇଟା ମୁଇଁ। ଆପଣମାନେ ତ ଦେଖୁଥିବେ ଏଖା, ଯଦି ଦେଖା ପାଉଛନ୍ ବେଲେ ଘାଏ କହିଦିଅ ତ ଇଟା ନଏଦ୍ କି ଜୋର୍ ଏ ଯେ। ମତେ ତ ଲାଗ୍ସି ଇଟା ଜୋର୍ ଏ ବାଗି, ଲେକିନ୍ ମୋର୍ ଆଁଖ୍‌କେ ଲାଗ୍ସି କିନି ଇଟା ନଏଦ୍ ଏ ବଲିକରି। ତ ନଏଦ୍ ଭିତରେ କିନି ଯେତେବେଲେ ପାଏନ୍‌କେ ଯିବ, ଆହା, ଯେନ୍ ସ୍ୱାଦ୍ ଆସି ଯାଉଛେ, ନଦୀର୍ ପାଏନ୍ ଯେନ୍ ଥଣ୍ଡା। ତ ସେ ଭିତରେ କିନି ନିଜର୍ ଗୋଡ଼କେ ଯେତେବେଲେ ଦେଖବ କିନି, ମାଗୋ, ଏତେ ଗୁରା କେନ୍ତା ହେଇଗଲା ରେ। ସତେ ଶୀତ୍ ମାସ ଦିନେ ବଡି ଲୋସନ୍ ଲଗେଇ କରି ଆମେ ଗାଧି ପକେଇଛୁଁ କେଁ ବାଗି ଲାଗ୍ସି। ଚନ୍ଦନ୍, ହଲ୍ଦି ଚନ୍ଦନ୍ ସବୁ ଲଗେଇ କରି ପୁରା ଦେଖି ପାରୁଥିବ କେନ୍ତା ଲାଗୁଛି ଚାଲି କରି। ଓହୋ, ମାନେ ଫାର୍ଷ୍ଟ ଟାଇମ୍ ଚାଲୁଛୁଁ ଏନ୍ତା ଲାଗଲା। ଆରୁ ତାପରେ ଆମେ ଫେର୍ କମ୍ ଅଛୁଁ ବୋଲଛ କାଏଁ, ଷ୍ଟାଇଲ୍ ମାରବା ତେ ତ ପୁରା ପାସ୍ କରିଛୁଁ। ତାରପରେ ଫେର୍ ଷ୍ଟାଇଲ୍ ମାରଲୁ ଆର୍ ଯାହାର ଯାହାର ଗୋଡ଼କେ ସେ ଟିକେ ଟିକେ ଦର୍ପଣରେ ଦେଖି ସାରଲା ପରେ ଫେର୍ ବାହାରି ଗଲୁ। ତ ଡିଗ୍ରା ଚଘଲା ବେଲକେ ଯେନ୍ ସେପୁଟ ପୁଟ ସେପୁଟ ପୁଟ ଲାଗ୍ସି ଯେ ନାଇଁ କହ ରେ ବୁଆ। ହେ, ହେଛେନ୍ ହାରି ଥକି କରି ଏଛେନ୍ ଆମେ ଚଢ଼ତେଲ୍ ଯିମା, ଚଢ଼ତେଲ୍ ଯିମା, ଚଢ଼ତେଲ୍ ଯିମା। ତାର୍ ପରେ ଯାଇକରି ସିନା ସେ ଗାଁକେ ପହଞ୍ଚିମା, ଗାଁକେ ପହଞ୍ଚିଲେ ଯାଇକରି ବଜାରକେ ଯିମା, ଆର୍ ବଜାରକେ ଯିମା ଯାଇକରି ତ ଘିନମା। ତ କାଏଁ କାଏଁ ଶାଗ୍ ତୁନ୍ ଆଜି ନୂଆଟା ମିଲବା, ଚାଲ ମୁଇଁ ସବକେ ଦେଖାମି। ଆପଣମାନଙ୍କୁ ବଜାର ଯିବାଟା ଭଲ୍ ଲାଗ୍ସି କେଁ? ଯଦି ଭଲ୍ ଲାଗ୍ସି ତ ଲେଖିଦିଅ ଘାଏ ଭଲ୍ ଲାଗ୍ସି ବୋଲିକରି। କାଣା ଦେଖଲ ତାଲି, ଚାଲ ଫିର୍ ଜଲ୍ଦି କରି ପହଞ୍ଚି ଯିମା। थक गई भाई साहब, थक गई। हे माँ, माता जी। हे राम, रामेश्वरम। ପତି ପରମେଶ୍ୱର। କାଏଁ କହେଲ, ଆପଣମାନଙ୍କର ବାଟେ ଧାନ୍ କଟା ନାଇଁ ସରବାର୍ ତାଲି। ହେ ଦେଖ, ଆମର୍ ବାଟେ ପରେ ଧାନ୍ ବୁନା ବି ଆରମ୍ଭ ହେଇଗଲା ନା। ଇନିକେ ତ ପରେ ଇଟା ପହ୍ଲା ପକେଇଛନ୍ କି ଧାନ୍ ଅଛିରିଛନ୍ ଯେ କେଜାନି, ମତେ ତ ଧାନ୍ ଅଛିରିଛନ୍ ଏନ୍ତା ଲାଗୁଛେ। ଯେନ୍ତା ଆମେ ବଜାରକେ ପହଞ୍ଚିଲୁ କିନି, 100 100 ଟଙ୍କା ଦେଇକରି ମିଲୁଥିଲା ପୁରା ନିକର୍ ପ୍ୟାଣ୍ଟ ହଉ କି ହାଫ୍ ନିକର୍ ପ୍ୟାଣ୍ଟ। ତାର୍ ପରେ ଆମେ କିନି ବଜାରକେ ସମତେଲ୍ ଗନୁ, ଆର୍ ବଜାର ଭିତରକେ ଯେନ୍ତା ତମେ ପଶବ କିନି, ପହଲା ଜିନିଷ୍ ଆଏଜ୍ କାଏଲ୍ ସିଜନରେ ମିଲୁଛେ ମୂଲା ଶାଗ୍, ଯେନ୍ତି କି ତମକେ ମୂଲା ବି ମିଲବା। ଆଜି କିନି ଶସ୍ତା ବଲିକରି କହେଲେ ବଜାରେ, ମତେ ଲାଗୁଥିଲା ମୂଲା ଶସ୍ତା ହେଇଛେ। ଗଲା ବଜାର ଦିନ 20 ଟଙ୍କା ଥିଲା, ଇ ବଜାର ଦିନ 10 ଟଙ୍କାରେ ମିଲୁଛେ। ତ ଇନ କିନି ଆମେ ଭିତରକେ ଯେନ୍ତା ଯାଉଛୁଁ, କିଏ କହୁଛେ ସୋରଷ ଶାଗ୍ ପାଞ୍ଚ ବିଡ଼ାକେ 20 ଟଙ୍କା, ତ କିଏ କହୁଛେ ଭାଜି ଶାଗ୍ ପାଞ୍ଚ ବିଡ଼ାକେ 10 ଟଙ୍କା। ହେଁ, 10 ଟଙ୍କାରେ ମିଲିଗଲା, ମତେ ହେନ୍ତା ଲାଗଲା କି ଗା, କି ସବକେ ଲାଗଲା? ତ ହେନ୍ତା ନାଇଁ ସେ, ଭାଜି ଶାଗ୍ ବି କିନି ଦାମ୍ ଅଛେ, ଲେକିନ୍ ମୂଲା କିନି 10 ଟଙ୍କା ପେଣି, 10 ଟଙ୍କା ପେଣି, 10 ଟଙ୍କା ପେଣି ବଲିକରି ସମସ୍ତେ ବିକୁଛନ୍। ତ ଆମେ କିନି ମୂଲା ଶାଗ୍ ଘିନବାର୍ ଆଗରୁ କିନି ଦେବ୍ ପାସ୍କେ ପଲେଇଗନୁ। ଦେବ୍‌ର ମାର୍କେଟିଂ ସାମାନ ଦେଖ ତ କେତେ ସାରା ଗଦେଇଛନ୍ ଯେ, ବାଇଗନ୍, କରଲା, ବରବଟି, ତାପରେ ଗୁଆସେମି, ରାଗ୍ ମିର୍ଚା, ଭଜା ମିର୍ଚା, ତାପରେ ପିଆଜ୍, ଟମାଟର୍, ସିଆଡ଼କେ ଆଲୁ, ଇଆଡ଼କେ ଫେର୍ ବନ୍ଧାକୁବି, ତାପରେ ଧନିଆ ପତର୍, ଅଦା, ଏନ ସିମଲା ମରିଚ୍, କାଁଖେର୍, ଆର୍ ବି କାଣା ଗୁଟେ ଥିଲା, କନ୍ଦା ଥିଲା, ଯେନ୍ଟା କି ଲାଲ୍ କନ୍ଦା ନାଇଁ କେଁ ସିଝାବାର୍ଟା ହେଟା। ତ ତାର୍ ପରେ କିନି ଆମେ ତ ଭିକାରୀ, ଫେର୍ ମାଗମୁ, ଫେର୍ ଭିକ୍, ପଇସା ଦେଲେ ତ ବଜାର୍ କରମୁ, ନାଇଁ ହେଲେ ଫେର୍ ବଜାର୍ କେନ୍ତା କରି କରମୁ? ମାଖନ୍ ବି ଥିଲା ରେ, ମୁଇଁ କେନ୍ତା ଧ୍ୟାନ୍ ନାଇଁ ଦେଇଥିଲି। ଏତ୍କି ସାରା ଶାଗ୍ ତୁନ୍ ଗୁଟେ ଜାଗାରେ ମିଲୁଥିଲେ କାଣା ଆର୍ ଅଲଗା ଜାଗାକେ ଘିନି ଯିବ ତମେ ହେଲେ? ହେନ୍ତା ପରେ ହେଥିର୍ ଲାଗି କେତେ ସାରା ଲୋକ୍ ପରେ ଝୁପି ହଉଛନ୍। ଦୁଇ ଚାର୍ଟା ସାମାନ୍ କେଁ, 10 ଭେରାଇଟି ସାମାନ୍ ରଖ୍ସନ୍, ଆର୍ ଯେନ୍ ମାନେ ଭେରାଇଟି ସାମାନ୍ ରଖ୍ସନ୍, ସେମାନଙ୍କର୍ ହିଁ ଦୁକାନ୍ ଚଲସି। ଏତ୍କି ଭିଡ଼୍ ଭିତରେ ଦେବ୍ କେନ ସୋର୍ ପାଏବେ, ହେନ୍ତା ଭାବି କରିକିନି ମୁଇଁ ଉଇଲ୍ ବି ଅଧା କେଜି ବାଗି ବେଟି ପକେଇଥିଲି। ତାର୍ ପରେ ଦେଖଲି ଯେନ୍ତା କିନି ଉଇଲ୍ ଶାଗ୍ ତ ଘିନବାର୍ ଅଛି, ଲେକିନ୍ ଆଗ୍‌କେ ମିଲବା କି ନାଇଁ ଯେ କିଛି ଗ୍ୟାରେଣ୍ଟି ନାଇଁ। ଦେବ୍ ପାସ୍‌କେ ଯାଇ କରିକିନି ସେନୁ ମୁଇଁ ଆନି ପକାଲି। ଆଉ ଏତ୍କି ସାରି ସାମାନ୍ ଦେଖିକରି ଲୋକ୍ ଆମକେ କାଣା କହେସନ୍? इन छोटे मोटे प्रोग्रामों से कितना कमा लेते हो? क्या कहना क्या चाह रहे हैं भाई आप? ତ ମୁଇଁ ଇନୁ କହବାର୍ ଲାଗି ଚାହୁଁଛେଁ ଯେ ଇନୁ କିନି ଆମେ ଯେତ୍କି ବି କମାସୁଁ, ଆମର୍ ଘର୍ ଆରାମସେ ଚଲି ଯାଏସି, ହେତ୍କି କମାସୁଁ। ତ ଉଇଲ୍ ଡାଲ୍ କିନି 10 ଟଙ୍କାକେ ଗୁଟେ ପେଣି, ଆର୍ ଗୁଟେ ପେଣିରେ କିନି 10 ଖେଡ୍ ଖାଲି ବନ୍ଧା ହେଇଥିଲା। ବୁଆ ଗୋ, ଡାଲ୍ ଶାଗ୍ ଏତ୍କି ମହଙ୍ଗା ହେଇଗଲା। ପାଞ୍ଚ ପେଣି ଥିଲା କିନି, ତ ମତେ ଜଣେ କହୁଥିଲେ ଯେ ଆମ୍କେ ବି ଗୁଟେ ପେଣି ଦେଇଦିଅ ବୋଲିକରି। ତ ମୁଇଁ କହେଲି ଯେ ନାଇଁ ଗୋ, ଆମ୍କେ ତ ନାଇଁ ପୁରେ, ତମ୍କେ କେନ୍ତା କରିଦେମୁ? ତମେ ଭାଜି ଶାଗ୍ ନେଇକରି ଖାଇ ପକାବ ବୋଲିକରି କହେଲି। ତ ଇନ କିନି ତାର୍ ପରେ ଫିର୍ ମତେ ଆର୍ କାଣା ତାଲି କିଛି ଦରକାର୍ ନାଇଁ ନା ବେଲ୍କେ କିନି। ତ ଇଆଡ଼କେ ମୁଇଁ ପଏସା ମାଗୁଥିଲି, ପଏସା ଦେଲେ ଯେ କରିଯିମି, ନାଇଁ ଦେଲେ କେନ୍ତା କରିଯିମି? ସାମାନ୍ ଘିନବାର୍ ଅଛି ପରେ ମତେ ସିଆଡ଼କେ। ତ ଇନ କିନି ଦେବ୍କେ ପଏସା ଯେତେବେଲେ ମାଗ୍ସି କିନି, ସେତେବେଲେ କେତେ ଥର୍ କରି ମାଗ୍ଲେ ଯେ କରି ବାହାରିସି ତାକର୍ ପକେଟ୍ରୁ ଯେ ବୁଆ ଗୋ, ପଏସା ହେଇଗଲା କିରେ। ଇଟା ପଏସା ଏ କି ପତର୍ ଏ? ପତର୍ ନାଇଁ ସେ ବୋ, ପଏସା ହି ଏ। ଯେତେବେଲେ ଆମେ ବଜାର୍କେ ଯାଏସୁଁ, ବଜାର୍ରେ କିଛି ୟୁନିକ୍ ଖୁଜୁଥିସୁଁ, ସେତେବେଲକେ କିନି ଆମ୍କେ କିଛି ଗୁଟେ ଅଲଗା ଯେନ୍ତା ଦିଶିଯିବା, ସେତେବେଲକେ ଆମ୍କେ ଲାଗ୍ସି ଯେ କିନି ବସ୍ ଇଟା ହି ନେଇକରି ଯିମା। ତ ଚାଲ ଫେର୍ ଆମେ ବି କିଛି ୟୁନିକ୍ ଖୁଜ୍ମା, ଆରୁ ଆମ୍କେ ଦରକାର୍ ଅଛି କାଣା କାଣା ଜିନିଷ୍ ସେ ସବୁ ବି ଦେଖ୍ମା। ତ ଇନ କିନି ଯେନ୍ ଆଡ଼କେ ଦେଖିଲେ ଖାଲି ମୂଲା ଗଦା ଗଦା, ଆର୍ ମୂଲାର୍ ଛଡ଼ା କିନି ଆର୍ ତମ୍କେ କିଛି ଶାଗ୍ ନାଇଁ ବି ମିଲୁଥିବା। ବାଇଗନ୍ ଦେଖିକରି କିନି ମନ୍ ତ ଲାଗୁଥିଲା ଯେ ବାଇଗନ୍ ନେଇ ଯାଏସୁଁ ବୋଲିକରି। ତାପରେ ଫେର୍ ଦେବ୍ର ପାଖେ ଅଛି ତ ପଏସା ଦେଇକରି ଫେର୍ କାଏଁ ଯେ ଘିନି ନେମା। ତ ଇନ କିନି ଯାହାକେ ଦେଖ ଖାଲି କୁବି ଡାଲ୍, ମୂଲା ଡାଲ୍, ସୋର୍ଷୋ ଡାଲ୍, ଭାଜି ଡାଲ୍। ତ ଇନ କିନି ଆମେ ଗୁଡ଼୍ ଘିନିଥିଲୁ। ଆପଣମାନଙ୍କ ସାଇଡ୍ କେତେ ଟଙ୍କା ଯେ ଘାଏ କହେବେ ମତେ। ଗୁଡ଼ କେତେ ବିକୁଛ? 120। 100 ଟଙ୍କା ନେଇ ଦିଅ କାଏଁ? 110। ଦିଅ, ଅଧା କେଜି ଦିଅ ତାହେଲେ। ଶୁନ୍ଲ ତ, ଆମର୍ ଆଡ଼େ 120 ଟଙ୍କା, 110 ଟଙ୍କାରେ ବି ମାଗି ଦେଖିଲି, ନାଇଁ ହେଲା। ତାପରେ ଅଧା କେଜି ତ ନେଇକରି ହିଁ ଯିବାର୍ ଲାଗି ପଡ଼ବା ଯେନ୍ତା ହେଲେ ବି। ତ ଗୁଡ଼୍ ଟିକେ ନାଇଁ ଥିଲେ କେନ୍ତା କରି କାଏଁ ଜିନିଷ୍ଟେ ବନେଇ କରି ପାରବ ନି କେଁ? ତ ଇନ କିନି ମୁଇଁ ଅଧା କେଜି ମାଗି ପକାଲି, ତାର୍ ସାଙ୍ଗେ ମୁଇଁ ପଏସା ବି ଦେଇଦେଲି। ଗୁଡ଼୍ ଅଧା କେଜି ଧରିକରି ଆମେ ବାହାରି ଗଲୁ ଖସ୍ ଖସ୍, କପଡ଼ା ମାର୍କେଟ ବାଟେ ପହଞ୍ଚି ଗଲୁ ଫଟାଫଟ୍। ତ ସେନ ଯାଇକରି ଆମେ କଟନ୍ କପଡ଼ା ଦୁଇଟା ବାଛବାର୍ ଅଛେ। ଆଗରୁ ମୁଇଁ କହିଦଉଛେଁ, ଆପଣମାନଙ୍କ ସାଇଡ୍ କେନ୍ତା ପଡ଼ସି ମତେ ବି ବତାବେ। ତ ଚାଲ ଫେର୍ ଯିମା। ଭିଡ଼୍ ଭିତରେ ଢେଲକି ଢେଲକି କରି, ଢେଲକି ଢେଲକି କରି, କେତେନି କେତେ ଭିଡ଼ ଅଛନ୍ ଦେଖୁଛ ତ? ଏତ୍କି ଭିଡ଼ ଭିତରେ ମାର୍କେଟିଂ କରି ଯିବାର୍ ମନ୍ ଲାଗ୍ସି କେଁ? ଆମ୍କେ ଲାଗ୍ସି ବୋ। ମାର୍କେଟକେ ଗଲେ କିନି ନୂଆ ନୂଆ ଜିନିଷ୍, ନୂଆ ନୂଆ ଜାଗା, ସବକେ ଦେଖିକରି, ଜିନିଷ୍କେ ଦେଖିକରି ଘିନବାର୍ ଲାଗି ପଡ଼ସି କିନି, ହେଥିର୍ ଲାଗି ଭଲ୍ ବି ଲାଗ୍ସି। ତ ଆମେ ଇନ ପହଞ୍ଚି ଗଲୁ, ଆରୁ ମୁଇଁ କିନି ପହେଲା ମୋର୍ ନଜର୍ ଯାଇଥିଲା ଫେନ୍ସି କଟନ୍ ଉପରେ। ଫେନ୍ସି କଟନ୍ ଫେର୍ କାଣା ଥିସି ବୋଲିକି ତ ପଚରାବେ ଏଖା। ଫେନ୍ସି କଟନ୍ରେ କିନି ଜରି କାମ୍ ହେଇଥିସି, ନାହେଲେ ଟିକ୍ ବସିଥିସି, ସେଟାକେ କିନି ମୁଇଁ ଫେନ୍ସି କଟନ୍ କହେସିଁ। ଆପଣମାନଙ୍କ ସାଇଡ୍ କେନ୍ତାଟା କହେସନ୍? ଆଉ ଇଟା ଯେନ୍ ଅଛେ କିନି, ଇଟା ଟିକେ ମୁଟା କଟନ୍ କପଡ଼ା, ଯେନ୍ଟା କି ପୁରା ମୁଟା ଆଏସି। ବିନା ସାୟାରେ ଯେନ୍ମାନେ ବି ପିନ୍ଧସନ୍ କିନି, ସେମାନଙ୍କର୍ ଲାଗି ଭଲ୍ ଅଛେ। ତ ମତେ ବି କିଛି ହେଇ ପ୍ରକାରରେ ହିଁ ଦରକାର୍ ଥିଲା, ତ ମୁଇଁ ବି କିଛି ହେଇ ପ୍ରକାରରେ ହିଁ ଦେଖ୍ମି। ତ ପହେଲା ତ ମୁଇଁ କହେଲି, ଟିକେ ଆମ୍କେ ବି ଟିକେ ଜଲ୍ଦି ଜଲ୍ଦି ଦେଖେଇ ଦିଅ ଗୋ, ଆମେ ବି ଦୁଇ ଖଣ୍ଡ ବାଛିକରି ନେବାର୍ ଅଛେ ବଏଲି। ତ ଇ ଯେନ୍ ଶାଢ଼ୀଟା ଦେଖୁଛେଁ କିନି, ଇଟା ମତେ ଲାଗୁଥିଲା ଯେ ଟିକଲିଟା ହିଟବା କି କେନ୍ତା ଏ ବୋଲିକରି, କାରଣ ଗଲା ଥର କିନି ମୋର୍ ଝିଆରୀ ଲାଗି ନେଇଥିନୁ ବିହା ଟାଇମ୍ରେ, ତ ସେଟା ପୁରା ହିଟି ଯାଇଥିଲା, ରଙ୍ଗ ବି ପଲେଇ ଯାଇଥିଲା। ହେଥିର୍ଲାଗି ମତେ କିନି ଭଲ୍ ନାଇଁ ଲାଗୁଥିଲା। ତ ଇଟା କିନି ଥେଇ ଦିଅ ବୋଲିକରି କହେଲି। ଆର୍ ଯେତେବେଲେ କିନି ଇମାନକେ କିନି କେତେ ଟଙ୍କା ରେଟ୍ ବୋଲିକରି ଆଗରୁ ଆଗରୁ କହିଦେବ ବେଲେ କିନି ଟିକେ ଅଧିକା ହିଁ ରେଟ୍ ନେଇଯାଏସନ୍। ତମକେ ଫେର୍ ବଜେଟ୍ ଭିତରେ ଦରକାର୍ ଅଛେ କି ନାଇଁ ନା କହ ତ? ଇଟା ଜଣେ କିନି ବାଛୁଥିଲେ ତାକର୍ ଲାଗି କପଡ଼ା, ତ ମୁଇଁ ବି ଭିଡିଓ ଟିକେ କରିଦେଇଥିଲି। କେତେ ଚାଲାକ୍ ନା ମୁଇଁ, ହେଥିର୍ ଲାଗି। ତ ଆଏଜ୍ କିନି ମାର୍କେଟ ସାରା କି କେନ୍ ଆଡ଼େ ବି ନାଇଁ ବୁଲୁନା, ଆମକେ ବସ୍ କଟନ୍ ଶାଢ଼ୀ ଦୁଇଟା ଦରକାର୍ ଅଛି ବେଲକେ ଦୁଇଟା ହିଁ ଧରିକରି ଯିମା। ଲାଷ୍ଟରେ ଦେଖାମି ଯେ ମୁଇଁ କେନ୍ କେନ୍ କଟନ୍ ଶାଢ଼ୀ ନେଇଛେଁ ବୋଲିକରି। ଡିଜାଇନଟା ଦେଖବ କିନି, ଆଏଜକାଲ୍ ପୁରା ସମ୍ବଲପୁରୀ ଡିଜାଇନ। କେନ୍ ଶାଢ଼ୀ ଉପରୁ ମନ୍ ହଟବା କହ ତ? ତମେ କିନି ଦୁକାନ ସାରା ଘିନି ପକାବ ବେଲେ ବି କିନି ତମର୍ ମନ୍ଟା ନାଇଁ ବୁଝେ। ହେନ୍ତା ତ ସବକେ ଲାଗୁଥିସି, ହେ କି ନି କହ? ତ ଇଟା କିନି ଯେନ୍ଟା ଅଛେ ପୁରା ସମ୍ବଲପୁରୀ ଡିଜାଇନର କଟନ ଶାଢ଼ୀ, ଯେନ୍ଟା କି ଆପଣମାନକୁ ବହୁତ ପସନ୍ଦ ଆସ୍ବା। ଏନ୍ତା ଶାଢ଼ୀ ମାନେ କିନି ଆଜକାଲ୍ ପ୍ରାୟ ସମସ୍ତେ ହିଁ ପିନ୍ଧୁଛନ୍। ତ କିଛି ଡିଜାଇନ କିନି ବଜାରକେ ଯିବ ବେଲେ ପୁରୁଣା ବି ଥିସି, ତ କିଛି ଡିଜାଇନ ନୂଆ ବି ଥିସି। ସାମାନ ବି ତ ବିକ୍ରି ହେଲା ପରେ ଇମାନେ ବି ଫେର୍ ଥରେ ସାମାନ ଆନିକରି ଆସ୍ବେ, ହେ କି ନି କହ? ତ ଆମେ ଝୁନୁ ମୁଇଁ ଦୁଇଟା କିନି ଇଟା ବାଛି ବସିଥିଲୁ। ତ ତମେ ଯେନ୍ ଯେନ୍ଟା ମନ୍ ଲାଗୁଛେ ତମେ ବାଛି କରି ଘିଚି ପକ, ଆରୁ ମୁଇଁ ସେଟାକେ ଖୁଲି କରି ଦେଖେଇଦେମି ବୋଲିକରି କହୁଥିଲି। ତ ଆମେ କାଣା କର୍ମା କହ, ହେତେ ଭିତରୁ କେନ୍ତା କରି ବାଛି କରି ବାହାର କର୍ମା? ତାପରେ ମୁଇଁ କହେଲି, ତମେ ହେଲେ ଟିକେ ବାହାର କରିଦିଅ ଗୋ ବୋଲିକରି କହେଲି। ତ ଇ ଭିତରୁ ଦେଖ, ଗୁଟେ ଗୁଟେ କରି, ଗୁଟେ ଗୁଟେ କରି, ଗୁଟେ ଗୁଟେ କରି ସବୁ ଶାଢ଼ୀକେ ବାହାର କରି ଦଉଥିଲେ। ତମକେ କେନ୍ତା ଶାଢ଼ୀ ଦରକାର, ସେନ୍ତା ଶାଢ଼ୀ ବାଛି ପକ ବୋଲିକରି କହୁଥିଲେ। ତ ଆମେ ବି ଆମର୍ ମନ୍କେ ଆସ୍ଲା ବାଗି ଶାଢ଼ୀ ଆମେ ବାଛି ପକାଲୁ। ଆର୍ ଆପଣମାନଙ୍କୁ କହେବେ ତ ଚଟକ୍ କଲର୍ ଭଲ୍ ଲାଗ୍ସି କି ଫିକା କଲର୍ ଭଲ୍ ଲାଗ୍ସି? ମତେ କିନି ଟିକେ ଲାଇଟ୍ କଲର୍ ଭଲ୍ ଲାଗ୍ସି, ଆମର୍ ଝୁନୁକେ ଟିକେ ଡାର୍କ କଲର୍ ଭଲ୍ ଲାଗ୍ସି। ମତେ ସବୁ ଜିନିଷ୍ ଲାଇଟ୍ କଲର୍ରେ ଭଲ୍ ଲାଗ୍ସି ବେଲ୍କେ କିନି ସେ ସବୁ ଜିନିଷ୍କେ ଡାର୍କ କଲର୍ରେ ପସନ୍ଦ କରବା। ତ ତାର୍ ପସନ୍ଦର ଗୁଟେ ନେଇଯିମା ଆର୍ ମୋର୍ ପସନ୍ଦର ଗୁଟେ ନେଇଯିମା। କେନ୍ କଲର୍ଟା ଭଲ୍ ଲାଗ୍ବା ଯେ ଆପଣମାନେ କହେବେ କମେଣ୍ଟ କରିକିରି ଲାଷ୍ଟକେ। ଉଇଲ୍ ଶାଗ୍ ତ ନଉଛୁଁ, ତାର୍ ସାଙ୍ଗେ କିନି ମୂଲା ଡାଲ୍ ବି ନଉଛୁଁ। ଡାଲ୍ ତ ନାଇଁ ଖାଉଁ, ମୂଲା ମୂଲା ଖାଏମୁ। ଆର୍ ବାଇଗନ୍ ମୂଲା ବରି ଦେଇକରି ରାନ୍ଧଲେ କିନି ଯେନ୍ ସୁଆଦ୍ ଲାଗ୍ସି, ତାର୍ ସାଙ୍ଗେ ପୁଡ଼ା ଝୁରି ଟିକେ ଦେଇଛେ ବେଲେ କିନି ଆର୍ ବି ମଜା ଲାଗ୍ସି। ପୁଡ଼ା ଝୁରି କେ ନିକେ ଯଦି ଖୁଜି ଯିମୁ ବୋଲି ଭାବୁଛ, ବବାର୍ ସାଇଡ୍ରେ କିନି ପୁଡ଼ା ଝୁରି ବି ବିକ୍ରି ହଉଥିସି। ତ ଇଆଡ଼କେ କିନି ଦେବ୍ ଆମର୍ ତ ବଜାରରେ ପୁରା ବ୍ୟସ୍ତ ଥିଲେ, ଲେକିନ୍ ଆମେ ତାକର୍ ପାସ୍କେ ଯାଇକରି ଭାଜି ଶାଗ୍ ଦୁରେ ବି ଘିନି ପକାଲୁ। ତାର୍ପରେ ଆମେ ଆସ୍ନୁ ଫେନ୍ସି ଷ୍ଟୋର୍ ବାଟେ, ଯେନିକେ କି ଫେନ୍ସି ସାମାନ୍ ବସା ହେଇଥିଲା। ସେନିକେ ଯାଇକରି କିନି ଆମେ ଦରକାର୍ ଅଛେ ଯେନ୍ ଯେନ୍ ଜିନିଷ୍, ସେ ସବୁ ଜିନିଷ୍ ବାଛି ବାଛି କରି ନେଇଯିମା। ବଜାର୍କେ ଯେତେବେଲେ ଆସ୍ବ କିନି, ତମେ ଦୁକାନେ ଯେନ୍ ସବୁ କ୍ରିମ୍ କି ଯେନ୍ ସବୁ ପାଉଡର୍ କେବେ ଦେଖି ନାଇଁ ଥିବ, ସେ ସବୁ ବି ତମକୁ ଗୁଟେ ଗୁଟେ କରି ଦେଖବାର୍ ଲାଗି ମିଲୁଥିବା। ତ ଇନ କିନି ପୁରା ସେ ବାଦଲ ସେନୁ ଆପଣମାନଙ୍କୁ ସୋର୍ ଅଛେ, କେନ୍ କେନ୍ ଛୋଟ୍ ବେଲେ ଲଗେଇଛ କାଏ କମେଣ୍ଟରେ କହେବ ତ। ଇନ କିନି ସେ ପ୍ରକାର ସେନ ବି ମିଲୁଥିଲା। ତ ଆମକେ ଦରକାର ଥିଲା ସାବୁନ୍ କେତେଟା, ତ ସାବୁନ୍ ଦୁଇ ଚାରିଟା ନେଇ କରି କିନି ମୁଇଁ ଘରକେ ଯିମି ପୁରା ଫଟାଫଟ। ତ ଇନ କିନି ସବୁ ଜିନିଷଟା କିନି ଦରକାର ସାମାନ ମାନେ ସବୁ ମନକେ ମନ ବାଛି କରି ଘିନି ପକାଲୁ। ଆଉ ଇଆଡ଼କେ ପଲେଇ ଆସ୍ନୁ ଆମେ ଫ୍ରୁଟ୍ସ ନେବାର୍ ଲାଗି। ଫ୍ରୁଟ୍ସ ନେବାର୍ ଅଛି ବେଲକେ କିନି ଫ୍ରେଶ୍ ଫ୍ରେଶଟା କେନ୍ତା କରି ବାଛବେ? ଆର୍ ଯେନ୍ଟା କିନି ତମକେ ଶସ୍ତା ଲାଗୁଛେ, ସେନ କେବେ ବି ପସ୍ତେ ନାଇଁ ହେଇଯିବେ। ତମେ ଦୁଇ ପଇସା ଭଲ୍ଟା ଖାଏବ, ଦୁଇ ପଇସା ଅଧିକା ପଛେ ଦେବ। ତ ଇନ କିନି ମୁଇଁ କମଲା ଘିନିଥିନି, ଆର୍ କମଲା କିନି ଖାଏଲେ କିନି ଦେହ ଲାଗି ଭଲ୍ ବୋଲିକରି କହେସନ୍। ତ ଭିଟାମିନ୍ ଦରକାର୍ ଅଛେ ବାଗି ଲାଗୁଛେ ମତେ। ତ ମୁଇଁ ଭାବଲି ଚାଲ ଫେର୍ 1 କେଜି ଘିନି ପକାସି। ତାର୍ ସାଙ୍ଗେ ସେଓ ବି ଏତ୍କି ଟଙ୍କା ଫ୍ରି, ଏତ୍କି ଟଙ୍କା ମାନେ 100 ଟଙ୍କା, 120 ଟଙ୍କା କେଜି ଥିଲା। ତ ମୁଇଁ ଭାବଲି ଚାଲ 120 ଟଙ୍କା କେଜି ବେଲକେ 1 କେଜି ନେଇଯାଏସି ବେନି। କମଲା 1 କେଜି, ଅରେଞ୍ଜ, ତାପରେ ସେଓ 1 କେଜି ଆରୁ ଡାଲିମ୍ ଫେର୍ 1 କେଜି ନେଇଯାଏସି। ଫୋନ୍ ପେର ପଇସା ଥି ତ କେନ ମୋର୍ ପଇସା ଖର୍ଚ୍ଚା ହଉଛି ଯେ। ତ ମତେ କିନି ଜଣେ କହୁଥିଲେ, ତମେ ତ ଦେବକେ ପଇସା ମାଙ୍ଗସ, ଭିଡ଼ିଓରେ ମୁଇଁ ଦେଖିଛେଁ ବୋଲିକରି। ତ ବଜାରରେ କିନି ଦେବ୍ ମତେ ଦେଇଥିଲେ 300 ଟଙ୍କା ଆର୍ ମୋର୍ ହାତୁ ଖର୍ଚ୍ଚା ହେଇଛେ 1200 ଟଙ୍କା। ତ କେତେ ଟଙ୍କା ଖର୍ଚ୍ଚା ହେଇଛେ ଘାଏ କହିଥିଅ ତ? ଇଟା କାଣା ମାଙ୍ଗ୍ଲା ବାଗି ଲାଗ୍ସି? ମୁଇଁ କିନି ମୋର୍ ହାତେ ଯେତେ ବଜେଟ୍ରେ ଥିବା, ମୋର୍ ହାତେ ଯେତେ ପଏସା ଥିବା କିନି, ମୁଇଁ ହେତେ ହିସାବରେ ଚଲବାକେ ଭଲ୍ ଲାଗ୍ସି। ଦେବ୍ର ହାତୁ କିନି ବାରମ୍ବାର ମତେ ପଏସା ମାଙ୍ଗବାକେ ଭଲ୍ ନାଇଁ ଲାଗେ। ଆର୍ କାହିଁ ଯଦି ଯିବାର୍ ଥିବା କି ଧର କେନ୍ ଟିକେ ବୁଲି ଯିବାର୍ ଥିଲା, ସବୁ ଜିନିଷ୍ଟା ମୁଇଁ ତାକର୍ ପଏସାରେ ଘିନ୍ମି, ଏନ୍ତା କିନି ମୁଇଁ କେବେ ବି ନାଇଁ ଭାବେ। ମୁଇଁ କିନି ସବୁବେଲେ ଭାବସିଁ ଯେ କିନି ମୋର୍ ହାତେ ଯଦି 500 ଟଙ୍କା ଅଛେ, 500 ଟଙ୍କା ହିଁ ଖର୍ଚ୍ଚା କର୍ମି, 1000 ଟଙ୍କା ଅଛେ, 1000 ଟଙ୍କା ହିଁ ଖର୍ଚ୍ଚା କର୍ମି। ପଏସା ମାଙ୍ଗସିଁ, ହେନ୍ତା ନାଇଁସେ ଯେ ନାଇଁ ମାଙ୍ଗେ ବୋଲିକରି ନାଇଁ, ଲେକିନ୍ ସେମାନେ ମତେ ଯେତେ ଦେସନ୍ କିନି ମୁଇଁ ତାରୁ ମାନେ ଚାଏର୍ ଗୁନା ଅଧିକା ମୁଇଁ ନିଜେ ହିଁ ହାତୁ ଖର୍ଚ୍ଚା କର୍ସି, ମାନେ ମୋର୍ ନିଜର୍ ହାତୁ ଖର୍ଚ୍ଚା କର୍ସି। ଆରୁ କେନ୍ 50 ଟଙ୍କାରେ ଗାଁ ଯାଇକରି ଫିର୍ଲା ନା କହ ତ? ମତେ 50 ଟଙ୍କା ଗୁଟେ ଦେଇଦେସନ୍, ଏଥି ଗାଁ ଯାଇକରି ଫିର୍ବ ବୋଲିକରି 50 ଟଙ୍କାରେ କିଏ ଫିର୍ସି? ଲୋକ୍ କିନି ହଟ୍ କରସନ୍ ଯେ ମତେ ହେ ଶାଢ଼ୀ ହେଲେ ଯେ ଚଲେ, ମତେ ହେ ଚୁଡ଼ି ହେଲେ ଯେ ଚଲେ, ମତେ ହେ ଡ୍ରେସ୍ ହେଲେ ଯେ ଚଲେ। ମୁଇଁ ହେନ୍ତା ହଟ୍ କିନି କେବେ ବି ନାଇଁ କରବାର୍ ତାଲେ, ଆଜି ତକ୍ ତ କେବେ ବି ନାଇଁ କରବାର୍ ତାଲେ, ଆର୍ ଭବିଷ୍ୟତରେ ସାୟଦ୍ କେବେ ବି ନାଇଁ କରେ। ତ ଇନ କିନି ମୁଇଁ କୁସେର୍ ପନା ପିଇଥିଲୁଁ, ଆମେ ତିନି ଜଣ ଯାଇଥିଲୁଁ ବେଲିକେ ତିନି ଜଣ ହିଁ ପିଇଥିଲୁଁ 10-10 ଟଙ୍କା ଦେଇକରି। କେମିତି ଲାଗୁଛି? ମିଠା, ଭାରି ମିଠା। ଓ ହଁ, ଚାଲ ପହେଲା ନୁଆତ କେ ଖେଟୁ ଅଛେ ତାହେଲେ ସେ କଥା କେ 2 କିଲୋମିଟର ଥି। ବହୁତ ପୁରା ଥକା ଲାଗୁଛେ ଆକ୍ଚୁଆଲି ବୁଆ, ବହୁତ ସାରା ସାମାନ ଘିନି ଦେଲୁ କିନି ହେଥିର୍ ଲାଗି। ସତେ। କେନ୍ଟା ଧରବ ନନୀ? ଯେନ୍ଟା ଧରଲେ ବି ହେ ସମାନ ନାଇଁ ହେବାନି। ଭେଡ଼ନ୍ ତ ଆର୍ ସିଓ ଅଙ୍ଗୁର ଘିନି। ହଏ, ସିଓ 120, ହେଁ, କେଜି, ଡାଲିମ୍ 120 ଟଙ୍କା କେଜି, କମଲା 40 ଟଙ୍କା କେଜି। ଲୋକକେ କିନି ଗୁଟେ ଠକି କରି ଆନି ପକାଲି। ଦିଅ ଗୋ, ହେତେ ଗୁଡ଼ା ସାମାନ ନଉଛୁ। ମୁଇଁ ଚୁନା ମାରସି ସତ୍ କଥା, ବାକି ଲୋକକେ କିନି କହି କରି ଚୁନା ମାରସି, ଦିଅ ଇଟା ଏତେ ଟଙ୍କା ଦେମା ବୋଲିକରି। ମୁଇଁ କଲେ କଲେ ନୁକେ ନାଇଁ ଦିଆଁ ବୋଲ ତ ଲୋକର୍ ବାଗି, ମତେ ଭଲ୍ ନାଇଁ ଲାଗେ ହେନ୍ତା। କାରଣ ଆମେ ବି ବିଜନେସ୍ କରୁଛୁଁ ବୋଇଲେ ସେ କଥାଟା ଆମେ ବୁଝି ପାରୁଛୁଁ। ରିଚାର୍ଜ ହୋ, ଈଶ୍ୱର ଚାର୍ଜ ହୋ। ମୁଇଁ ତ କହିଲେ ମତେ ପଠାରେ, ମୁଇଁ ଏଡିଟ୍ କରମି ନା। ଠିକ୍ ଆବାଜ ନାଇଁ ଦଉ କି, ମୁଇଁ ଆବାଜ ଦେସି। ଭେଜ ଦେମି। ଆମର୍ ନନୀର୍ ମନ୍ ଅଛେ ଦିଅ ଭେନିଆ ମାଗିଆ ନି। ଧରେ। ସେ ଘର୍ ପରାତି ବିହା ବରପର ଥିବା ବାଗା ସବୁ ଲୋକ୍ ଆସିଛନ୍। ଇ ମାନେ ଦୁଇ ଭାଇ ଆସିଛନ୍, ସେ ଘରେ ବି ଆସିଛନ୍। କାଁ ଘର୍? କଥା ହେଇନି ଯେ। ଏବେ କିନି ଜଷ୍ଟ ମୁଇଁ ନଦୀର ପାଏନ୍ ଡାଇରେକ୍ଟ ସିଧା ପିଇଦେନି। ଏନ୍ତା ଲାଗଲା ଯେ କିନି ପୁରା ମାନେ ଏବେ ତକ୍ ବି ମତେ ଜି ଲଲଚୁଛେ, ଉକି ଉକି ଲାଗୁଛେ। ତ ଏନ ଆମର୍ ଝୁନୁ କିନି ପାଏନ୍ ଏନ୍ତା ଖାଲ୍ କୁଡ଼ୁଛେ ଆର୍ ଛେଦଉଛେ, ଯେନ୍ଟା କି ଆମେ ପିଇମୁ। ଆର୍ ଏକ୍ଚୁଆଲି ବହୁତ ସୋସ୍ ଲାଗଲା ନା। ଆପଣମାନେ ବି କିନି କେବେ ଉହଲିଲା ପାଏନ୍କେ ନାଇଁ ପିଇବେ, ଝଲଝଲା ଦେଖିକରି। ମୁଇଁ ପୁରା ହେନ୍ତା ଝଲଝଲା ଦେଖିକରି ପିଇଦେଲି। ପୁରା ଉକେ ଉଛାଲି ହେଇଯିବା କି ବେଲ୍ ନାଇଁ ଜାନି ଯେ, ପୁରା ଏନ୍ତା ସ୍ମେଲ୍ ହଉଥିଲା ଯେ କାଣା କହେମି ଆରୁ। ତାପରେ ଆମେ ଖାଲକୁଡ଼ି କରି ପାଏନ୍ ପିଇଲୁଁ, ପିଇ ସାରଲାକେ ଘରକେ ପଲେଇ ଆଇଲୁଁ। ବଜାରରୁ ମୁଇଁ କେନ୍ତା ଶାଢ଼ୀ ଆନିଦେଇଛେଁ ମୁଇଁ ହେଟା ତ ଆପଣମାନଙ୍କୁ ଦେଖାବାର୍ ନାଇଁ ତାଲି, ତ ଦେଖେଇଦେସି ମୁଇଁ ଘାଏ, ଦେଖାବାରଟା ଦୂରର କଥା, ମୁଇଁ କହେବାର୍ ବି ନାଇଁ ତାଲି। ତ ଇନ କିନି ମୁଇଁ ସାବୁନ୍ ଆନିଥିଲି, ତ ସାବୁନ୍ ଦୁଇଟା ଦେଇଦେମି ଆର୍ ତିନିଟା ସାବୁନ୍ ମୁଇଁ ରଖି ପକାମି। ତ ଆୟୁ ଅଂଶିକା ମାଖ୍ବେ କିନି, ହେଥିର୍ ଲାଗି ମୁଇଁ ତ ସନ୍ତୋଷ ସାବୁନ୍ ଏଖା ମାଖ୍ସି। ଆରୁ ଇ ସାବୁନ୍ କିନି ପାଞ୍ଚଟା ସାବୁନ୍କେ 100 ଟଙ୍କା ନେଇଥିଲା। ହେନ୍ତା ତ ଦୁକାନୁ ଘିନ୍ବ ବେଲେ ବି ପାଞ୍ଚଟା ସାବୁନ୍କେ 100 ଟଙ୍କା ହିଁ ନେସି। ବାକି ମୁଇଁ ବଜାରରୁ ଆନିଛେଁ। ଆରୁ ତାପରେ ଇନ ସବୁ ଫ୍ରୁଟ୍ସ ମାନକେ ମୁଇଁ ବାହାର୍ କରି ପକାସି, ଖୁଲା କରି କରି ରଖିଦେମି। ଭାବିଥିଲି କିନି ଇଟା ଦୁଇ ଦୁଇଟା ମାନେ ଦେଇଦେମି, ମାନେ ଅଧା ଅଧା ଦେଇଦେମି, ଅଧା ଅଧା ରଖି ପକାମି ବୋଲିକରି। ତ ହେଥିର୍ ଲାଗି ଆର୍ ଇଟା କିନି ଆଖିର୍ ଗୁଟିଏ ଖାଇବେ, ଜଷ୍ଟ ଗଲେ ସଲାଡ୍ ବନେଇ କରି ଖାଏମା ବୋଲିକରି ଆନିଥିନି। ତାପରେ ଫେର୍ ଭାବ୍ନି ସଲାଡ୍ ବନେଇ କରି ନାଇଁ ଖାଉନା, ଇଟା ଦେଇଦିଥିସି ଇନ ବୋଲିକରି। ତ ଆଏଜ୍ ସନ୍ଧ୍ୟାରେ ଯିବେ ନା କିନି, ହେଥିର୍ ଲାଗି ଏଖା ଇଟା ସବୁ ମୁଇଁ ଜୁଗ୍ରା ଜୁଗ୍ରି କରି ଦଉଥିଲି। ତ ସବୁ ଜିନିଷ୍ ପତର୍ କିନି ଜୁଗ୍ରାମି, ଖାଇ ପିଇ ସାରଲା ପରେ ଯେନ୍ ଯେନ୍ଟା ଯେନ୍ଟା ବି ମାନେ ଦେମି, ସେଟା ମନକେ ଜୁଗୁରା ଜୁଗୁରି କରିଦେମି। ତ ଇନ ସବୁ ଫ୍ରୁଟ୍ସ ମନକେ ବାହାର କରି କରିକିନି ମୁଇଁ ରଖିଦେମି ବୋଲଛେଁ। ତ ଭାବୁଥିଲି ଫେର୍ ପହେଲା ଜରି ସାଙ୍ଗେ ହିଁ ଥିବା ବୋଲିକରି, ତାର୍ ପରେ କିନି ଫେର୍ ଭାବଲି ଯେ ନାଇଁ, ଏନ୍ତା ସାଙ୍ଗେ ନାଇଁ ରଖା, ଖରାପ ହେଇଯିବା, ପହେଲା ଇଟାକେ ମୁଇଁ ଖୁଲା କରି ରଖିଦେସି। ତ ଭଲ୍ ଯଦି ଇଟା କିନି ମୁଇଁ ଭାବୁଥିଲି କିନି କିଛି ତ ଖରାପ ଥିବା ଏଖା ବୋଲିକରି, ତାପରେ ଦେଖିଲି ଯେ କିନି ନା ଫ୍ରୁଟ୍ସ ଖରାପ ଅଛେ, ନା ଡାଲିମ୍ ଖରାପ ଅଛେ, ନା ଜାମ୍ ମାନେ କାଣା ସେଓ ଖରାପ ଅଛେ, କିଛି ବି ଖରାପ ନାଇଁ ନା। ତ ମୁଇଁ କିନି ଭାବୁଥିଲି ଡାଲିମ୍ ଆକ୍ଚୁଆଲି ଟିକେ କଚା ଟାଇପ୍‌ର ହେଇଥାଇ ପାରବା, ହେଥିର୍ ଲାଗି ସାୟଦ୍ ଛୋଟ୍ ଛୋଟ୍ ଅଛି କିନି, ହେଥିର୍ ଲାଗି ଭାବୁଥିଲି। ତାପରେ କିନି ଫେର୍ ଦେଖିଲି ଯେ କିନି ଗୁଟେ ବି ପୁରା ମାନେ ଲାଲ୍, ମାନେ କାଣା କହେସନ୍ କା, କଚା ନାଇଁ ଥିଲା, ସବୁ ଲାଲ୍ ଲାଲ୍ ଥିଲା। ତ ଇ ଦୁଇଟା ଶାଢ଼ୀ ମୁଇଁ ଆନି ଦେଇଛେଁ, ଗ୍ରୀନ୍ କଲର୍‌ର କିନି ଝୁନୁର୍ ପସନ୍ଦ ଆର୍ ୟେଲୋ କଲର୍ କିନି ମୋର୍ ପସନ୍ଦ। ତ ଆପଣମାନଙ୍କୁ କେନ୍ଟା ଭଲ୍ ଲାଗୁଛି ଯେ କମେଣ୍ଟ ଜରିଆରେ ମତେ ଜଣାବେ। ଆର୍ ଇଟାକେ ମୁଇଁ ରଖି ଦଉଛେଁ, ଭିଡ଼ିଓଟାକେ ଇନ ଶେଷ କରୁଛେଁ। ଯଦି ଭଲ୍ ଲାଗୁଥିବା ଗୁଟେ ଲାଇକ୍ କରି କରି ଯିବେ। ବାଏ ବାଏ ଫିର୍।